ସମସ୍ତଙ୍କେ ମୋର୍ ଜୁହାର୍। ଆଏଜ୍ ଦେଖୁନ୍, ଆଏଜ୍ ଆମର୍ ଘରର୍ ପଛ୍ ଆଡ଼େ କେତେ ବର୍ଷା ହେଇଛେ ଯେ, ମାନେ ଆମର୍ ଗାଁ ଥି କେତେ ବର୍ଷା ହେଇଛେ ଯେ, ଆମର୍ ଘରର୍ ପଛ୍ ଆଡ଼େ ଖେତ୍ ଅଛେ ଆମର୍, ସେ ଖେତ୍ ଥି ପୁରା ପାଏନ୍ ଜମିକରି ସବୁଆଡ଼େ ମାନେ ପୁରା ପାଏନ୍ ପାଏନ୍ ହେଇଯାଇଛେ। ଏତେ ଜୋର୍ ବର୍ଷା ହେଇଛେ ଯେ। ହେଲେ ଖେତ୍ ଥି ଆମର୍ ଧାନ୍ ବୁନିଛୁଁ, ଧାନ୍ ସବୁ ଟିକେ ଟିକେ ଆଁକ୍ରିଛେ, ଲେକିନ୍ ସବୁ ଧାନ୍ଟା କାଁ ହେଇଛେ, ଡୁବି ଯାଇଛେ। ହେଲେ ବାପା ଘରେ ଆମର୍ ଯାଉଛନ୍, ଏଟା ବାପା ଘରେ ଆମର୍ ବେଟା କରି ଯାଉଛନ୍ ଯେ ଖେତ୍ ନେ ପାଏନ୍ ଜମି ଯାଇଛେ ବୋଲେ ଟିକେ କାଟିଦେମୁ ବୋଲିକରି। ହେଲେ ଆମର୍ ବାବୁ ଇଟା ଦୌଡ଼ୁଛେ, ତାର୍ ଦାଦା ସଙ୍ଗେ ଯାଉଛନ୍, ଆଉ ଇଟା ଖେତ୍ ଥି କାଟିଦେଲେ ବେଲେ କାଣା କି ପାଏନ୍ଟା ପଲାବା। ବହୁତ୍ ବର୍ଷା ହେଇଛେ ନା, ଫେର୍ ରାଏତ୍ ସାରା ବର୍ଷା ହେବା ବେଲେ ଆଉ ଭରିଯିବା। ହେଥିର୍ଲାଗି କହେଲେ ଯେ ବାପା ଘରେ ଯାଉଁ ଟିକେ ଖେତ୍‌କେ କାଟିଦେମା ବୋଲେ। ହେଲେ ସେ ବି ତାର୍ ଦାଦା ସଙ୍ଗେ ଦୌଡ଼ି ଦୌଡ଼ି ପଲେଇଛେ ଇଟା ଆଉ ଖେତ୍‌ଟା ନେ ପାଏନ୍ ଖେଲୁଛେ। ଛୁଆମନର୍ ତ ଏ ନା, ପାଏନ୍ ଟିକେ ଜମିଗଲେ ଖାଲି ଖେଲବାର୍ ଲାଗି। ହେଲେ ଖେଲିକେ ସେ ପାଏନ୍ ଖେଲୁଛେ, ମାନେ ପାଏନ୍ ଟିକେ ଛାଡ଼ଲା ମାନେ ସେ ଯାଇ ଯାଇ କରି ପାଏନ୍ ଥିନୁ ଖେଲୁଛେ। ବହୁତ୍ ବର୍ଷା ହେଇଛେ, ବାକି ଲୋକେସନ୍ ଗୁରା ବଢ଼ିଆଁ ଦିଶୁଥିଲା, ମାନେ ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ ବେଲେ ଭଲ୍ ଲାଗୁଛେ ବାହାରେ ବୁଲିକେ ବି। ପାଏନ୍ ଟିକେ କମିଗଲେ ବାହାରେ ବୁଲଲେ ବି ମଜା ଲାଗୁଛେ ସେଟା, ମାନେ ବାହାରର୍ ପବନ୍ ଆଉଛେ, ପାଏନ୍ ଟିକେ ଟିକେ ଆଉଛେ। ଆକାଶଟା ବି ପୁରା ମାନେ ସଫା କରିଦେଇଥିଲା, ପୁରା ମାନେ କ୍ଲିନ୍ କରିଦେଇଛେ ବୋଲେ ବି ସୁନ୍ଦର୍ ଦିଶୁଛେ। କେତେଟା ଫଟୋ ମୁଇଁ ଉଠେଇଛେଁ, ତାର୍ କ୍ଲିପ୍ ଗୁରାକେ ନେଇଥିଲି ସମସ୍ତଙ୍କେ ଦେଖାବାର୍ ଲାଗି ଯେ ଆମର୍ ନେ କେତେ ବର୍ଷା ହେଇଛେ ବୋଲି। ଦେଖୁନ୍, ଆଉ ଆପଣମାନଙ୍କର୍ ନେ ବି କେତେ ବର୍ଷା ହେଇଛେ ଯେ ସଭେ କହେବେ, କେତେ ଜୋର୍ କେନ୍ ଗାଁ ନେ କେତେ ବର୍ଷା ହଉଛେ ଜାନ୍ମା ନା। ଠିକ୍ ଅଛି।